ତ ଆଜିର୍ ଭିଡ଼ିଓରେ ଇଟା ଜାନ୍ମା କି ରେସନ୍ କାର୍ଡ଼ରେ ମୋବାଇଲ୍ ନମ୍ବର କେନ୍ଟା ଲିଙ୍କ୍ ଅଛେ ବୋଲିକରି। ତ କେନ୍ତା ଜାନ୍ମା? ତ ଫାର୍ଷ୍ଟ ତ ଆମେ କ୍ରୋମ୍ ବ୍ରାଉଜର୍କେ ଓପନ୍ କର୍ମା, ତାର୍ପରେ ଗୁଟେ ସର୍ଚ୍ଚ କର୍ମା foododisha.in ବୋଲିକରି ଗୁଟେ ଏନ୍ତା ସର୍ଚ୍ଚ କର୍ମା। ତାପରେ ସର୍ଚ୍ଚ କରି ସାରିଲା ପରେ ଫାର୍ଷ୍ଟ ଅପସନ୍ ଗୁଟେ ଲିଙ୍କ୍ ଆସ୍ବା, ଇନ ଆପଣକେ ଟଚ୍ କରବାର୍ ପଡ଼ବା। ଯେନ୍ତା ଟଚ୍ କରବେ, ଆଗଲା ଷ୍ଟେପ୍ ଓପନ୍ ହେବା। ଯେନ୍ତା ଆଗଲା ଷ୍ଟେପ୍ ଓପନ୍ ହେଲା ବେଲେ ଇନ ଗୁଟେ କଟ୍ ଚିହ୍ନ ଅଛେ, ଏଟାକେ କଟ୍ କରିଦେବେ। ଟିକେ ତଲକେ ଆସ୍ବେ, ଗୁଟେ ଲିଙ୍କ୍ ଅଛେ ଇନ, ଆପଣକେ କ୍ଲିକ୍ କରବା ପଡ଼ବା। ତ ଏନେ ଚାଲ କ୍ଲିକ୍ କର୍ମା। ଯେନ୍ତା କ୍ଲିକ୍ କରବେ, ଆର୍ ଟିକେ ତଲକେ ଆସ୍ବେ, ଗୁଟେ କ୍ଲିକ୍ here ବୋଲିକରି ଗୁଟେ ଅପସନ୍ ଅଛେ, ଏନ ଆପଣକେ କ୍ଲିକ୍ କରବେ। ଇନ କ୍ଲିକ୍ କଲେ ତାପରେ ଇନ କ୍ଲିକ୍ କରବେ, ତାପରେ "Do you have ration card?" Yes କରବେ। ଇନ ଇ ଅପସନ୍ରେ ୟେସ୍ ଲଗାବେ, ଟିକ୍ ଚିହ୍ନ। ତାପରେ ରେସନ୍ କାର୍ଡ଼ ନମ୍ବରଟାକେ ଏଣ୍ଟର କରବେ। ଚାଲ, ମୁଇଁ ଏଣ୍ଟର କରିକି ଦେଖେଛେଁ। ଯେନ୍ତା ଏଣ୍ଟର କରବେ, ଗୋଟେ ଅପସନ୍ ଅଛେ ଚେକ୍ ବୋଲିକରି, ଇନ ଆପଣକେ କ୍ଲିକ୍ କରବା ପଡ଼ବା। ତ ତାପରେ କ୍ଲିକ୍ କଲା ବେଲେ କେନ୍ ନମ୍ବରଟା ଲିଙ୍କ୍ ଅଛେ ନିଜ ରେସନ୍ କାର୍ଡ଼ରେ, ସେଟା ମଧ୍ୟ ଶୋ ହେଇଯିବ। ତ ଏନେ ଦେଖିପାରୁଥିବ, ଇ ନମ୍ବରଟା ଲିଙ୍କ୍ ଅଛେ ରେସନ୍ କାର୍ଡ଼ନେ। ତ ଇ ନମ୍ବରଟା ଶୋ ହେଇଗଲା। ତ ଜାନିପାରବେ କି ଇଟା ଏନ୍ତା କରି ଚେକ୍ ହେସି ବୋଲିକରି। ତ ନିଜର ନାଁ ଗାଁ ବି କେତେ ଜଣ ଏଡ଼୍ ଅଛ ରେସନ୍ କାର୍ଡ଼ରେ, ସେଟା ବି ଜଣା ପଡ଼ିଯିବା ଇନ ଓପନ୍ କଲା ବେଲେ। ଦେଖିପାରୁଥିବ, ଏଇଟା ବି ଏତ୍କି ଜଣ ଅଛନ୍ ଇ ରେସନ୍ କାର୍ଡ଼ରେ ବୋଲିକରି ଏନ୍ତା ଦେଖାବା। ତ ଯଦି ସେ ଭିଡ଼ିଓ ଭଲ୍ ଲାଗଲା ବେଲେ ଲାଇକ୍ କରବ, ସବସ୍କ୍ରାଇବ୍ କରବ, କମେଣ୍ଟ କରବ।